ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୁହାର। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆମେ ବି ଭଲ୍ରେ ଅଛୁଁ। ତ ଆଜି ହଉଛେ ଗୁରୁବାର, ଆଉ ଏଇଟା ଆଲାରାମ୍ ଦେଇଥିଲି ପୁରା 3ଟାରେ, ତ ଏଇଟା ମୁଇଁ ଉଠି ବି ପଡ଼ଲିନ ଦେଖୁନ୍, ଆଉ ବଣ୍ଡା ବଣ୍ଡି ସବୁଆଡ଼େ କରି ସାରଲିନ। ହେଟା ହଲ୍ଦି ଆଉ ତେଲ ଟିକେ ବାହାର କରୁଥିଲି ଗାଧି ଯିବାର୍ ଲାଗି। ତ ଦେଖୁନ୍, ପୁରା କେତେ ଅନ୍ଧାର ହେଇଯାଇତାଲି। ତ ମୁଇଁ ଆଉ 3ଟା ଫୁଲ୍ ବାଜିଛେ ନା, ତ ମୁଇଁ ତଲ୍କେ ଆଉ ଫୁଲ ତୁଲି ବି ନାଇଁ ଯାଇନ। କାଲି ଯେନ୍ ଫୁଲ ଯାହା ଆନିଛେନ୍ ଘିନିକରି ହେଥିରେ ହିଁ ପୂଜା କରିଦେବି। ଆଉ ଅନ୍ଧାର ହେଇଥିଲେ ବି ଗଛରୁ ଫୁଲ ନାଇଁ ତୁଲନ୍ ନା, ତ ହେଥିରୁନୁ। ଆଉ ଇନେ ତ ଆମର୍ ବିଲେଇଟେ କି ସେ ସୁଢ଼େଇ ପୁତଲି ଯେନ୍ ବସନ୍, ହେନ୍ତାଟା ଗୋଟେ କାଣା ରଡ଼ୁଛେ ଯେ କିନି ପୁରା ନାଇଁ କହନ, ପୁରା ଡର୍ ଲାଗି ଯାଉଛେ। ହେଥିରୁ ତ ମୁଇଁ ଆଉ ନାଇଁ ଯାଁ, ଥାଉ ବାବୁ କହେଲି ଫୁଲ୍ ତୁଲି ଆଉ ନାଇଁ ଯାଇ। ଏନ୍ତିରେ ବି ତ ଅନ୍ଧାର ହେଇଛେ, ଅନ୍ଧାର ହେଇଥିଲେ ଫୁଲ ନାଇଁ ତୁଲନ୍, ତ ଏନ୍ତିରେ ବି ଡର୍ ଲାଗଲା ନା, ତ ହେଥିର୍ ଥାଉ ବାବୁ, ମୁଇଁ ନାଇଁ ଯାଁ କହେଲି। ଆଉ ଏଟା ନାଇଁ ଗଲି। ଆୟନ୍ ବାପାକେ ଉଠେଇଥିଲେ ହେଇଥିତା ଯେ ଫୁଲ ତ ଅଛେ, ସକାଲ ପାଇଲେ ମୁଇଁ ଆନିଦେବେ ବୋଇଲି। ଆଉ ହେଟା ଯାଉଛେଁ ଗାଧେଇ ଗୁଧା ଯିବି। ଆଉ ପୁରା ତ ଆମର୍ ଟାଙ୍କି ପାନି ଯେନ୍ ଜାଡ଼ା ଜାଡୁଛେ କିନି, ପୁରା ନାଇଁ କହନ। ତ ଯାଉଛେଁ ପାନି ଟିକେ ଗରମ୍ କରିଦେବି, ଗରମ୍ କରବି ଆଉ ସେଥିରେ ମିଶାଇକରି ହିଁ ଗାଧେଇ ଗୁଧା କରି ଆସ୍ବି। ଫାଇନାଲି ସାଙ୍ଗମାନେ ଦେଖୁନ୍, ଏଇଟା ମୁଇଁ ରେଡ଼ି ହେଇଗଲିନ। ଆଉ ଯେନ୍ ଶୀତ ପୁରା ନାଇଁ କହନ, ପାନି ପୁରା ଯେଡ଼ିକା ଜାଡୁଥିଲା, ଆକ୍ଚୁଆଲି ପାନି ଟିକେ ଗରମ୍ କରିଦେଲି ଆଉ ଗାଧେଲି। ତ ଆଜି ଜଲ୍ଦି ଉଠିଛେଁ ହେଲା, ମୁଇଁ ଭାବୁଥିଲି ଆଜି ବି ଜଲ୍ଦି ଉଠି ପାରବି କି ନାଇଁ ପାରବି ବୋଲି, ବଟ୍ ଆଜି ପୁରା ଆଲାରାମ୍ କହିଥିଲି ଆୟନ୍ ବାପାକେ ଦେଇ ଦେଇଥିଲେ ଫୁଲ୍ 3ଟାରେ, ପୁରା ହେଟା ଉଠିଲି। ଆର୍ ଫୁଲ୍ ତୁଲି ଆକ୍ଚୁଆଲି ନାଇଁ ଯାଇନ, ଯେନ୍ କାଲି ଘିନି ଆନିଛେଁ ଫୁଲ ଅଛେ, ଆଉ ଟିକେ ଯାଉ, ଅନ୍ଧାର ହେଇଥିଲେ ଗଛରୁ ଫୁଲ ନାଇଁ ତୁଲନ୍ ତ, ହେଥିରୁ ଟିକେ ଉକିଆ ହଉ ଆଉ କହିବି ଆୟନ୍ ବାପାକେ ଫୁଲ ତୁଲିକି ଆନିଦେବେ। ତ ମୁଇଁ ଯାଇସି ପୂଜା ପୂଜି ଆରମ୍ଭ କରିଦେବିନ ଆଜି। ତ ଏଇଟା ଦେଖୁନ୍, ମୁଇଁ ପୂଜା ପୂଜି କରବାର୍ ଲାଗି ଏଇଟା ପଲେଇ ଆସିଲିନ। ଆଘ ଏଇଟା ଫୁଲ ଯୁଡ଼େ ଇଏ କରିଦଉଛେଁ, ଚିଟକି ଦଉଛେଁ, କାହିଁ ଲାଗି ନା ହେଟା ଯେନ୍ ଯେନ୍ ଲକ୍ଷ୍ମୀଙ୍କର ପାଦ ଚିହ୍ନ ମାନେ ଅଛେ, ସେନେ ପକାବାର୍ ଲାଗି। ଗଲା ଭିଡ଼ିଓରେ ବି ହେନ୍ତେ କରିଥିଲି, ଦେଖିଥିବେ, ଯେ ଯେ ମୋର୍ ଭିଡ଼ିଓ ଜାନି ପାରୁଥିବେ। ତ ଏଇଟା ବାଟରେ କଲସ ବସା ବି ଯାଉଛେଁ। ଗଲା ଥର ମୁଇଁ ଖର୍ସିରେ ମା'କେ ଆବାହନ କରିଥିଲି, ଏଇଥର କଲସ ବସେଇକିରି କରବି। ଆମର୍ ଆଡ଼େ କିନି, ଆମର୍ ଗାଁ ମାନଙ୍କୁ ଖର୍ସି ଦେଇକିରି କରସନ୍ ବାଡ଼ ମୁହଁରେ କିନି, ଏନ୍ତି ଖର୍ସି ଟିକେ ଦେଇକି ସେଥିରେ ଫୁଲଟେ ଖୁଞ୍ଚି ଦେବେ ଆର୍ ଧୂପକାଠି ଜାଲିକିରି ହିଁ କରସନ୍। ତ ମୁଇଁ ଭିଡ଼ିଓ ମାନଙ୍କୁ ଦେଖୁଛେଁ ଯେ ଇନେ କଲସ ବି ବସାସନ୍, ଆଣ୍ଟି କଲସ ବି ବସାସନ୍ ବୋଇଲେ କିନି, ହେଥିରୁ ମୁଇଁ ହେଟା କଲସ ବି ଇଥର କଲସ ବସେଇ ଦେଇଛେଁ। ଆଉ ଏଇଟା ଯେନ୍ ଯେନ୍ ମା'ଙ୍କର ପାଦ ଚିହ୍ନ ପଡ଼ିଛେ, ସେ ସେ ଜାଗାରେ ଏଇଟା ଫୁଲ ଫୁଲା ଦେଇକିରି କିନି, ଆଉ ସିନ୍ଦୁର ଚନ୍ଦନ ଏନ୍ତି ଦେଇକିରି ଏଇଟା ପୂଜା କରିଦଉଛେଁ। ତାପରେ ଏତକର ମା'କେ ଏତକର ହଲ୍ଦି ପାନିରେ ଗୁଧା ଗୁଧା କରି ଏତକର ବସାବି। ଯାହା ବି ପୂଜା କରବାର୍ ଆଗରୁ ନା, ଯେନ୍ଟା ବି ଆମେ ପୂଜା କରୁଛୁଁ, ଫାଷ୍ଟ ଆଗ ଗଣେଶଙ୍କ ନାଁ ହିଁ ନେଇକି କରବାର୍ କଥା, କାହିଁ ଲାଗି ସେ ତ ହଉଛନ୍ ସର୍ବସିଦ୍ଧି, ସେ ସବୁ ଜାଗାରେ ହିଁ ଆଗ ପୂଜା ପାଇସନ୍, ତ ତାଙ୍କୁ ଆଗ ପୂଜା କରବାର୍ କଥା। ତ ହେଥିରୁ ତାଙ୍କର ମୂର୍ତ୍ତି ବି ମୁଇଁ ରଖିଛେଁ, ଆଗ ସେମାନଙ୍କୁ ଗୁଧା ଗୁଧି କରିକି ତାଙ୍କୁ ଆଗ ବସାବି, ତାପରେ ମା'କେ ଏତକର ଗୁଧା ଗୁଧି କରବି। ତ ଏଇଟା ଦେଖୁନ୍, ହଲ୍ଦି ପାନିରେ ଏଇଟା ମା'କେ ଏଛେନ୍କା ଧୁଆ ଧୁଇ କରିଦେବି। ମୁଇଁ ତ ଏଇଥର ବି ଭାବୁଥିଲି ଭାଇ ଏଇଥର ଉଠି ପାରବି ନାଇଁ ପାରବି, ଉଠି ନାଇଁ ପାରବି। ଆର୍ ଏଇଥର ସବୁ ହେଥିରୁ କିନି ସାମାନ ପତ୍ର ମାନେ ସବୁ ସଜାଡ଼ିକି କାଲିଠାନୁ ରଖିଦେଇଥିଲି। କାହିଁ ଲାଗି ଗଲା ଗୁରୁବାରରେ କିନି ଖାଲି ଗୁନ୍ଦଲେଇ ହଉଥିଲି, କେନ୍ଟା କେନେ ଅଛେ, କେନ୍ଟା କେନେ ଅଛେ ବୋଲିକି। ତ ଏଇଥର କିନି ସବୁ ପୁରା ସଜାଡ଼ିକି ଏଟା ରଖିଦେଇଥିଲି ଯେ ଏଇଥର ହେତେ ଭିଡ଼ ନାଇଁ ହେଲା ବି। ଆଉ ଟାଇମ୍ ବି ହେଲା ଆମର୍ ପାଖେ ଆଭେଲେବଲ୍, କାହିଁ ଲାଗି ଆମେ 3ଟାରୁ ଉଠିଲି, ପୂଜା ପୂଜି କରି ସାରଲି। ଆଉ ପଛେ ତାଙ୍କେ ପୂଜା ପୂଜି କରି ସାରିବି, ଠିକ୍ ରାନ୍ଧଲା ବେଳକୁ ଯାଇକି ବାବୁ ବି ଉଠବା ଆମର୍। ତ ଏଇଟା ଦେଖୁନ୍, ହଲ୍ଦି ପାନିରେ ହେଟା ଆଗ ଗଣେଶ ମହାପୁରୁକେ ଧୋଇଦେଲି, ତାପରେ ହେଟା ମା'କେ ବି ଧୋଇଦେଲି, ଆଉ ହେଟା ତାଙ୍କୁ ଶାଢ଼ୀ ସୁଢ଼ା ପିନ୍ଧେଇ ଦେଇକିରି ହେଟା ମାଲି ମୁଲା ବି ପିନ୍ଧେଇ ଦଉଛେଁ। ତାପରେ ହେଟା ମା'କେ ଏଛେନ୍କା ବସାମା। ଆଉ ମୁଇଁ ଏଇନେ ନା ସେ ଯେନ୍ ଆମର୍ ପିତଲର ମାନ ଦୁଇଟା ରଖିଛେଁ, ସେଥିରେ ଚାଉଲ ପୂରେଇକରି ହିଁ ମୁଇଁ ବସାସି। ଆଉ ମୁଇଁ ଗୋଟେ ୟୁଟ୍ୟୁବ୍ ଭିଡ଼ିଓରେ ଦେଖିଥିଲି ଗୋଟେ ଭିଡ଼ିଓ କି ଭଡ଼ା ଘର ମାନଙ୍କ ଉପରେ ମାନ ନାଇଁ ବସାସନ୍, ଯେନ୍ ସେ ଧାନ ମାନ ନାଇଁ କାଁ ବସାସନ୍ ଯେନ୍, ହେନ୍ତାଟା ପରେ ନାଇଁ ବସାସନ୍। ତ ଆମର୍ ଆଡ଼େ କିନି ଗାଁ ମାନଙ୍କୁ ତ ଏନ୍ତି ହିଁ କରସନ୍, ଚାଉଲରେ ମାନ ବସାସନ୍। ଆର୍ ହେନ୍ତି ଇଏ କରିକିରି କରସୁଁ। ଆମେ ଏନ୍ତି ହିଁ ପୂଜା କରସୁଁ, ଘରେ ବି ବାହାରେ ବି ସବୁଆଡ଼େ ଏନ୍ତି ହିଁ ପୂଜା କରସୁଁ। ଖାଲି ସେ ଧାନ ପେନ୍ଥି ଆନିକିରି ବି ମୁଡ଼ରେ ଥୁଇସନ୍ ସେ ଜାଗାରେ। ମୁଇଁ ଏଇଥର, ଗଲା ଥର ତ ନାଇଁ ପାଇଲି, ଆର୍ ଏଇଥର ଗଲା ଥର ତ ନାଇଁ କରି ବୋଲିକିରି କିନି ଏଇଥର ବି ନାଇଁ ଆନି, ଆଉ ମୁଇଁ ଆଉ ନାଇଁ ପୂଜା କରି ଏଇଥର। ଆଉ ହେନ୍ତି ହିଁ ତାପରେ ଏଇଟା ଦେଖୁନ୍, କଲସ ଏଛେନ୍କା ବସେଇଦେବି ଧାନ ଯୁଡ଼େ ଦେଇକିରି କିନି। ଏଇଟା ଏଛେନ୍କା କଲସ ବସେଇଦେବି ଆଉ ପୂଜା କରିବି ଆଘ। ଆଉ ତାପରେ ହେଥିରେ କଲସ ଭିତରେ କିନି ହେନ୍ତା ଚାଉଲ ଆଉ ପଇସା ଆଉ କଉଡ଼ି ଏନ୍ତି କରି ପକାସନ୍। ତ କଉଡ଼ି ମୋର୍ ପାଖେ ନାଇଁ ଥାଇ, ତ ମୁଇଁ ହେଟା ଚାଉଳ ପଇସା ଦେଇକରି ଏନ୍ତି ଏଟା ଇଏ କରିଦେଲି। ତାପରେ ହେଟା ସେ ଆଉଣ୍ଡା ଲଡୁଲା ଫୁଲ ଫୁଲାଟା ଦେଇକରି ବସେଇ ଦଉଛେଁ। ଦେଖୁନ୍। ମୁଇଁ ଏକ୍ଚୁଆଲି ନା ଭିଡ଼ିଓ ଦେଖି ଦେଖି ହିଁ କରସି, କେତେବେଲେ କାଣା ହେବା କାଣା ନାଇଁ ଭିଡ଼ିଓ ମୁଇଁ ବି ଦେଖ୍ସି, ହେଲା। ମୁଇଁ ବି ଏନ୍ତେ ଭିଡ଼ିଓ ଦେଖି ଦୁଖା ହିଁ କରସି ବି, ତଥାପି ବି ଡର୍ ଲାଗ୍ସି, ଭାଲେ କାଣା ଭୁଲ୍ ହେଇଗଲା କି କାଣା ହେଇଗଲା। ହେଥିର୍ନୁ ପୂଜା କରି ସାରିଲା ବେଳକୁ ମୁଇଁ କ୍ଷମା ମାଗିନେସି କି ଯେନ୍ତି ଜାନୁଛନ୍ ଭକ୍ତି ହେନ୍ତି କରୁଛନ୍, ଯଦି କିଛି ଭୁଲ୍ ହେଇଥିଲେ କ୍ଷମା କରିଦେବ କହେସି। ତ ଡର୍ ଲାଗ୍ସି ତଥାପି, ଯେତେ ଦେଖି ଦୁଖା କିରି କଲେ ବି କିନି ଇଥିର୍ ପରେ ଇଟା ହେବା କା, ସେଥିର୍ ପରେ ସେଟା ହେବା କା ବୋଲି ଏନ୍ତି ପୁରା ଡର୍ ଲାଗିଯାଏସି। ହେଲେ ବି କିଛି ନାଇଁ, ସବୁ ରହେଲା ମନରେ, ଭକ୍ତିରେ ସବୁ ରହେଲା। ଯେନ୍ତି ବି ପୂଜା କର ନା, ଯେନ୍ତି ବି ପୂଜା କର, ସବୁବେଲେ ମନରେ ଖାଲି ଭକ୍ତି ଥିବାର୍ କଥା, ହେଲା। ଆଉ ଆପଣ ଯେନ୍ତି ବି ପୂଜା କଲେ କିଛି ହେନ୍ତି ନାଇଁ ସେ। ତ ଦେଖୁନ୍, ଇଟା କେନେ ହେବା ମା ଗଣେଶ ମହାପ୍ରଭୁଙ୍କନେ ଫୁଲ ରହିଲେ ମା'ଙ୍କନୁ ପଡୁଥିବା, ମା'ଙ୍କନେ ରହିଲେ ଗଣେଶ ମହାପ୍ରଭୁଙ୍କନୁ ପଡୁଥିବା, କାଁ ସେ ମୁଇଁ ବି ନାଇଁ ଜାନି। ତ ପୁରା ତିନି ଥର ଚାରି ଥର ହେନ୍ତି ହେବା। ମୁଇଁ ହେଟା ମୁଇଁ ଜୋର୍ରେ ପୁରା ଏନ୍ତି ଜାଁକି ଜାଁକି ଦେବି ବୋଇଲେ କିନି ମୁଇଁ ଯାଇକି ରହେବା। ତ ହେନ୍ତା କଥା। ତ ଦେଖୁନ୍, ଇଟା ମା'ଙ୍କନେ ଦୁବ, ଅଇଁଲା ଡାଲ ସବୁ ଏନ୍ତି ଦେଇ ଦଉଛେଁ। ଆଉ ଇଟା ମୂଲା ଆନିଥିଲି କାଲି, ତ ହେଟା ମୂଲା ମା'ଙ୍କନେ ଦଉଛେଁ। ଦେଖୁନ୍ ତ, ମେନ୍ ଫୁଲଟା ପଡ଼ିଗଲା ମା'ଙ୍କନୁ। ଭାବୁଥିଲି ସାଇ ପୂଜା ବି କରିଦେବି କାଁ ବୋଲି ଭାବୁଥିଲି, ହେଲେ ଏନ୍ତିରେ ତ ଗୁଟେ ପୂଜା କରୁନ୍ କରୁନ୍ ଟାଇମ୍ ହେଇଯାଉଛେ, ପୁରା ସକାଲ୍ ପାଇଯାଉଛେ, ଜଲ୍ଦି ଉଠି ନାଇଁ ହେବାକୁ। ମୁଇଁ ଭାବିଲି ହେତକୁନୁ ଇଟା ଗୁରୁବାର ସରିଯାଉ, ସେଟା ବି ଏନ୍ତା ପାଞ୍ଚ ପାଲି ସେଟା ବି ବଦିଯାଁ ବୋଇଲେ କି ସାଇ ପୂଜାଟା, ସେଟା ବି ହେଟା ହେନ୍ତି କରିଦେବି ବୋଲି ଭାବୁଛେଁ। ଗୁଟେ ସାରି ନାଇଁ କରାମିନ ବୋଇଲି, ହେତକୁନୁ ନାଇଁ କଲି। ଆଉ ଇଟା ସରିଲା ପରେ ନାଇଁ କାଁ ସେଟା ଆରମ୍ଭ କରବି। ଆଉ ସେଟା ବି କେନ୍ତି କାଣା କରସନ୍ ଯେ କିନି ମୁଇଁ ପୁରା ସବୁ ଦେଖାବି। ସେଟା ବି କରିଛେଁ ମୁଇଁ ଆଗରୁ, କରିଛେଁ ଦୁଇ ତିନି ବୋଇଲେ କେତେଟା ଗାଁ, ଝିଅ ଟାଇମ୍ରେ ଥରେ କରିଥିଲି, ଆଉ ଇନେ ବାବୁ ହେଟା ଛୋଟ୍ ଥିଲା ଥରେ କରିଥିଲି, ହେଲା। ସେଟା ବି ପାଞ୍ଚ ପାଲି କରିଥିଲି, ଆଉ ଝିଅ ଟାଇମ୍ରେ ନଅ ପାଲି କି ପାଞ୍ଚ ପାଲି ସେଟା ବି ଏନ୍ତି କରିଥିଲି। ତ ସେଟା ବି ହେନ୍ତି ଦେଖି ଦୁଖାକରି ହିଁ କରିଥିଲି। ତ ଝିଅ ଟାଇମ୍ରେ ଆମର୍ ହାଡ଼େ ତ ସାଇ ମନ୍ଦିର୍ ନାଇଁ, ତ ଛୁଆମାନଙ୍କୁ ଡାକିକି ହିଁ ସେଟା ଖାଇବା ପିଇବାକୁ ଦିଆ ହଉଥିଲା। ଇଟା ଯେ ସାଇ ମନ୍ଦିର୍କ ଯିବ, ଯାହା ତମର ଯେନ୍ ମିଠା ମୁଠି ବହିଟା ଲେଖାନ୍ ଦେସନ୍ କିନି, ଯାହା ବି ହଉ, ସେ ବହି ଯେନ୍ ପାଞ୍ଚ ପାଲି ଗୁରୁବାର କଲେ ପାଞ୍ଚଟା ଦେବ, ତ ସେଟା ନେଇକି ମନ୍ଦିରେ ବାଣ୍ଟା ବୁଣ୍ଟି କରବ। ତ ଆମର୍ ଗାଁ ମାନଙ୍କୁ ତ ନାଇଁ ଯେହେତୁ କିନି, ଛୁଆମାନଙ୍କୁ ଏନ୍ତିକି ଝିଅମାନଙ୍କୁ ଡାକିକି ସେ ବହି ଖାଇବା ପିଇବାକୁ ଦେଇକି ସେ ବହି ଦେବ, ହେନ୍ତା କରସନ୍। ତ ଇଟା ଦେଖୁନ୍, ଏଛେନ୍ ମା'କେ ଇଟା ମୁଇଁ ଆଲତି ଦେଇଦେଲି। ତାପରେ ଏଟା ଭୋଗ ଭୁଗା ବି ଲଗେଇଦେବି। ତାପରେ ଏତକର୍ ଯିବି ବହି ବୁହା ପଢ଼ବାର୍ ଲାଗି। ନମସ୍ତେ କମଲା ମାଗୋ ସାଗର ଦୁଲ୍ହଣୀ, ନମସ୍ତେ ନମସ୍ତେ ଲକ୍ଷ୍ମୀ ବିଷ୍ଣୁଙ୍କ ଘରଣୀ, ନମସ୍ତେ କମଳାଳୟା ଅତି ଦୟାବତୀ, ସ୍ଥାବର ଜଙ୍ଗମ କୀଟ ଆଦି ପାଲୁ ନୀତି। ତୋର ଦୟା ବେଲେ ମାଗୋ ଦରିଦ୍ର ଜନର, ହୁଅଇ ଅଚଳ ବିତ୍ତ ଜିଣଇ କୁବେର। ତୋର ଦ୍ରୋହୀ ଜଣେ ମାଗୋ ଅନ୍ନ ମିଲଇ, ଯେତେ ଅରଜିଲେ କେବେ ପେଟ ନ ପୂରଇ। ତୋହର ଚରିତ ମନ ଦେଇ ଯେ ଶୁଣଇ, କିଅବା ଭକତି ଭାବେ ସର୍ବଦା ଗୁଣଇ। ତାହାର ଦରିଦ୍ରପଣ ଯାଏ ଦୂର ହୋଇ, ସର୍ବଦା ତାକୁ ପ୍ରସନ୍ନ ହେଉ ମହାମାୟୀ। ଏଣୁ ତୋ ଚରଣେ ମାଗୋ ଅଶେଷ ପ୍ରଣାମ, କରୁଅଛି ପୁରା ଅବାରେ ମୋର ମନସ୍କାମ। ତୋ ଚରିତ କିଞ୍ଚିତେ ମୁଁ କରିବି ରଚନା, ଜଗତ ଜନନୀ ବାରେ ଦିଅ ଦିବ୍ୟ ଜ୍ଞାନ। ଦିନକେ ନାରଦ ପରାଶର ମୁନି ଦୁଇ, ଭ୍ରମି ଭ୍ରମି ଏକ ଗ୍ରାମେ ପ୍ରବେଶିଲେ ଯାଇ। ସେହି ଦିନ ମାର୍ଗଶିର ମାସ ଗୁରୁବାର, ପର୍ବ ପଡ଼ିଥିଲା ସର୍ବ ପୁରବାସୀଙ୍କର। ପ୍ରତି ଘର ଦ୍ୱାର ଗୋମୟରେ ଲିପା ହୋଇ, ଲକ୍ଷ୍ମୀ ପାଦ ପଦ୍ମ ଚିତା ପଡ଼ିଥିଲା ତହିଁ। ନାରୀମାନେ ସ୍ନାନ ସାରି ପିନ୍ଧି ଜୀର୍ଣ୍ଣ ବାସ, ଲକ୍ଷ୍ମୀଙ୍କ ପୂଜାରେ ସର୍ବେ ହୋଇଛନ୍ତି ବଶ। ବ୍ରାହ୍ମଣଙ୍କ ଠାରୁ ଯେ ଚଣ୍ଡାଳ ପର୍ଯ୍ୟନ୍ତେ, ଲକ୍ଷ୍ମୀଙ୍କ ପୂଜାରେ ରତ ଅଛନ୍ତି ସମସ୍ତେ। ହୁଳହୁଳି ଶବଦରେ ପୂରୁଛି ଗଗନ, ଦେଖି ଏସବ ରୀତି ବିଧାତା ନନ୍ଦନ। ପଚାରନ୍ତି ପରାଶର ମୁନିକୁ ଉଦନ୍ତ, କହ କହ ତପୀବର ଏ କିସ ଚରିତ। ବ୍ରାହ୍ମଣ ଚଣ୍ଡାଳ ଆଦି ସମସ୍ତେ ଜାତିରେ, କରୁଛନ୍ତି କି ଉତ୍ସବ ଆନନ୍ଦ ମିତିରେ। କେଉଁ ବ୍ରତ କି ଉପାସ ଅଟେ ଏହା ନାମ, କାହାକୁ କରନ୍ତି ପୂଜା ତାର କି ନିୟମ। ଏହା ଶୁଣି ପରାଶର ହୋଇ ହସ ହସ, କହନ୍ତି ବଚନ ଧୀରେ ଶୁଣ ବିଧି ଶିଷ୍ୟ। ଏ ଧାନୀ ମାଣିକା ଗୁରୁବାର ଯେ ଅଟଇ, ଲକ୍ଷ୍ମୀ ଦେବୀଙ୍କର ପୂଜା ଏ ବ୍ରତ ଅଟଇ। ସବୁ ମାସ ମାନଙ୍କରେ ମାର୍ଗଶିର ସାର, ତହିଁରେ ପଡ଼ଇ ଯେଉଁ ଯେଉଁ ଗୁରୁବାର। ଲକ୍ଷ୍ମୀଙ୍କର ପ୍ରିୟ ସେହି ବାରମାନ ଜାଣ, ସବୁଠାରୁ ଆଦ୍ୟ ଗୁରୁବାରଟି ପ୍ରଧାନ। ଏକ ଦିନେ ଶୁକ୍ଳ ଦଶମୀ ଗୁରୁବାର, ପଡ଼ିଥିଲା ସୁଦଶା ବ୍ରତ ହୁଏ ସେ ଦିନର। ଲକ୍ଷ୍ମୀଙ୍କର ଅତି ପ୍ରିୟ ଅଟଇ ସେ ବ୍ରତ, ଏହା କହି ପରାଶର ହେଲେ ମୌନ ବ୍ରତ। ପୁଣି ତାହାଙ୍କୁ ଲକ୍ଷ୍ମୀ ବ୍ରତ କରିଥିଲେ ମର୍ତ୍ତ୍ୟେ କେଉଁ ନର, ତହିଁରୁ ଯେ କେଉଁ ଶୁଭ ଫଳ ଲଭିଅଛି। ଲକ୍ଷ୍ମୀ ଦ୍ରୋହୀ ହୋଇ କରି କେ ଦୁଃଖ ପାଉଛି, ଏହା ସବୁ ମୋ ଆଗରେ କହ ତପୀ ସ୍ୱାଇଁ। ଶୁଣିବାକୁ ତାହା ଚିତ୍ତେ ଶ୍ରଦ୍ଧା ଉପଜଇ। ନାରଦ ବଚନ ଶୁଣି ପରାଶର ମୁନି, କହନ୍ତି ହରଷ ଚିତ୍ତେ ସୁମଧୁର ବାଣୀ। ଧନ୍ୟ ହେ ନାରଦ ତୁମେ ପବିତ୍ର ଚରିତ, ଲକ୍ଷ୍ମୀ ବ୍ରତ କଥାରେ ଯେ ହୋଇଅଛ ରତ। କହୁଅଛି ପୁରାତନ କଥା ଅଛି ଯାହା, ହୋଇବ ଆନନ୍ଦ ଜାତ ଶୁଣିଲେଟି ତାହା। ଏକ ଦିନେ ଜଗନ୍ନାଥ ପାଶେ ଲକ୍ଷ୍ମୀ ଥିଲେ, କରପତ୍ର ଯୋଡ଼ିଣ ତାହାଙ୍କୁ ଜଣାଇଲେ। ଆଜି ମୋ ବାରର ବ୍ରତ ପଡ଼ିଲା ଗୋସେଇଁ, ତୁମ୍ଭେ ଆଜ୍ଞା ଦେଲେ ନଗ୍ର ବୁଲି ଯିବି ମୁହିଁ। ଗୋବିନ୍ଦ ବୋଇଲେ ଲକ୍ଷ୍ମୀ ନଗ୍ରହିଁ ବୁଲିବ, ଦଶମୀ ପାଳନ ଅନ୍ନ ବେଗେ ରାନ୍ଧି ଦେବ। ପ୍ରଭୁଙ୍କ ମୁଖରୁ ମାତା ଏମନ୍ତ ଶୁଣିଲେ, ବସ୍ତ୍ର ଅଳଙ୍କାର ମାନ ଯତନେ ପିନ୍ଧିଲେ। ନାସିକାରେ ନବରତ୍ନ ବସଣି ଖଞ୍ଜିଲେ, ଚଉଶିର ରତ୍ନମାଲା କଣ୍ଠେ ଲମ୍ବାଇଲେ। କରରେ ବାହୁଟି ରମ୍ୟ ବଳୟ କଙ୍କଣ, ସୁନା ସୂତା ମାଣିକ୍ୟ ପଦକ ଆଭରଣ। ବାଜେଣୀ ନୂପୁର ମାତ ପୟରେ ଖଞ୍ଜିଲେ, ଏପରି ନାନା ଭୂଷଣେ ସୁବେଶ ହୋଇଲେ। ଯେବଣ ମାତାଙ୍କ ଅଧିକାର ତିନି ପୁର, ଆଭରଣ କେତେ ମାତ୍ର ଦେବ ପଟାନ୍ତର। ଶୁଣ ହେ ନାରଦ ଏହା ହୋଇ ଏକ ଚିତ୍ତ। ତ ଦେଖୁନ୍ ସାଙ୍ଗମାନେ, ହେଟା ମୁଇଁ ବହି ବୁହା ପଢ଼ି ଦେବି, ପଢ଼ି ପୁଢ଼ା ସାରବି। ତାରପରେ ଟୋଟାଲ୍ ମୁଇଁ ନା ବହି ପୁରା ପୂଜା କଲା ବେଲେ ହିଁ ସବୁ ପଢ଼ି ଦେସି। ପଢ଼ି ପୁଢ଼ା ସାରବି ଆଉ ହେଟା ଯିବି ଏତକର୍ ରନ୍ଧା ବଢ଼ା ଆରମ୍ଭ କରବାର୍ ଲାଗି। ଆଉ କାଁ କାଁ ରାନ୍ଧଲି, କାଁ କାଁ ଭୋଗ ଲଗାଲି ଯେ ସେଟା ନେକ୍ସଟ ବ୍ଲଗ୍ରେ ମୁଇଁ ପକାବି, ଦେଖିବେ ସେଟା, ଆର୍ ଗୁଟେ ବ୍ଲଗ୍ ଆନବି ଗୁରୁବାରର। ତ ହେନ୍ତି ହିଁ ପୂଜା କରସି ମୁଇଁ। ଆପଣମାନେ କେନ୍ତି କରସନ୍ ଯେ କମେଣ୍ଟ କରିକିରି କହେବେ। ଆଉ ଏଇ ପୂଜା ବ୍ଲଗ୍ଟା ମୋର୍ କେନ୍ତା ଲାଗଲା ବି ଯେ ମତେ କମେଣ୍ଟ କରିକିରି କହେବେ। ଆଜି ପୁରା ମାନେ ମତେ ଖୁସି ଲାଗୁଛେ, କାହିଁ ଲାଗି ନା ଦେଖୁନ୍, ପୁରା ମତେ ସକାଲ ପାଇଲା ବେଲକୁ ହିଁ ମୋର୍ ପୂଜା ବି ପୁରା ସରିଗଲା। ସକାଲ ପାଇଲା ବେଲକୁ ମୋର୍ ପୂଜା ପୂଜି ବି ସରି ଯାଇଥିବା ନା, ମତେ ପୁରା ଆଜି ଖୁସି ଲାଗିଗଲା, କାହିଁ ଲାଗି ନା ଜଲ୍ଦି ଉଠିଲି ବୋଲି। ଆକ୍ଚୁଆଲି କାଲି ବି ହେନ୍ତା 12 ବାଜବାର୍ ଲାଗି 10 ମିନିଟ୍ ନା କେତେ ଥିଲା ଆଉ ଶୋଇଥିଲି। ହେଲେ ବି ଆଲାରାମ୍ ଦେଇଥିଲି ଆର୍ ଉଠିବି ବୋଇଲି ଆଉ ଉଠିଲି ବି, କାହିଁ ଲାଗି ନା ପୂଜା ଟାଇମ୍ରେ ଅଲଗା କିଏ ପୂଜା କରି ସାରବାନ, ଯେନ୍ ଶଙ୍ଖ ଶୁଙ୍ଖା ବଜାବେନ, ଆଉ ଇ ଲୋକ ଉଠିଲେ ଟିକେ ଇ ଲୋକ ଖରାପ ଲାଗ୍ସି ମତେ, ହେଲା। ମୋର୍ କଥା ମୁଇଁ କହୁଛେଁ, ମତେ ଗୁଟେ କେନ୍ତା ବେଶୀ ଗୁଟେ ମାନେ ଗୁଟେ ଅଲଗା ଫିଲ୍ ହେସି। ମୁଇଁ ଶୁଇ ପଇଲି, ମୁଇଁ ବି ଉଠିଥିଲେ ସେ ବେକାର ଲାଗ୍ସି। ହେଥିର୍ଗୁନୁ ଇଥର ଆମରି ପାଖେ ଆଖେ ବି ଯେନ୍ କରସନ୍ ଯେନ୍, ଗଲା ଥର ହେନ୍ତା ଶଙ୍ଖ ଆବାଜ୍ କାର୍ ଶୁନ୍ଲି, ଆର୍ ଯାଇକି ମୁଇଁ ସକାଲୁ ଉଠିଲି, ପୁରା ସେ ଶଙ୍ଖ ଆବାଜଟା ମୋର୍ କାନେ ପୁରା ବାଜ୍ଲା, ଏନ୍ତା କିନି ମୁଇଁ ଧଡ଼ାକ୍ କରି ମୋର୍ ନିଦଟା ଭାଙ୍ଗିଗଲା। ଇ ବୁଆ ମୁଇଁ ବଏଲି, ଦେଖଲା ବେଲକ 4:30 ନ, ଏନ୍ତା 5ଟା ହେଇଥିଲାନ। ଇଏ ବୁଆ ବଏଲି, ପୁରା ଫଟାଫଟ୍ ଫଟାଫଟ୍ ତରାବୁରା ହେଇକରି ସବୁ କାମ କଲା ବେଲକ ଭଲ୍ ନାଇଁ ଲାଗେ। ଇଥର ଯାହା ବି ହଉ ଖୁସି ଲାଗଲା, ଜଲ୍ଦି ଉଠି ପାରଲି ବୋଲି। ତ ନେକ୍ସଟ ପାଲି ଭିନ୍ ଦେଖମା। 3ଟାରେ ଭିନ୍ ଆଲାରାମ୍ ଦେବା। 3ଟାରେ ଯଦି ଜଲ୍ଦି ଉଠବାର୍ ବି ହେତେ ଦରକାର୍ ନାଇଁ, 3ଟା, 3:30 କି 4ଟାରେ ବି ଉଠ, ହେଇଯିବା। ତ ମୁଇଁ ସେଟା ପୁରା ସକାଲ ହେଇଯାଇଥିଲା ନା, ତ ମୁଇଁ ଇଥର ଯାହା ହେଲେ ବି ସାମାନ ପତର୍ ସବୁ ସଜାଡ଼ିକି ରଖିଦେଇଥିଲି, ଗଲା ଥର କିଛି ରଖି ନାଇଁ। ତ ବୋଇଲେ ଗୋନ୍ଦଲେଇ ହେବାକୁ ପଇଲା ଆଉ ମତେ ପୁରା ଟାଇମ୍ ହେଇଗଲା ଗଲା ଥର। ତ ହେନ୍ତା କଥା ନ, କାଁ କର୍ମା କହୁନ୍। ତ ଆଶା କରୁଛି ସାଙ୍ଗମାନେ, ଆଜିର ଏ ବ୍ଲଗ୍ଟା ଆପଣମାନଙ୍କୁ ସମସ୍ତଙ୍କୁ ଭଲ୍ ଲାଗିଥିବା। ଯଦି ଭଲ୍ ଲାଗିଥିବା, ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଆଉ ମୋର୍ ଚ୍ୟାନେଲ୍ରେ ଯିଏ ବି ନୂଆ ଆସୁଛନ୍, ପ୍ଲିଜ୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିକିରି ହିଁ ଯିବେ। ତ ରହୁଛେଁ ସାଙ୍ଗମାନେ, ବାଏ ବାଏ।